Hello everyone, good morning to all. ଆମକୁ ଗୁଟେ ଜାଗା ଯିବାର ଅଛି, ତ ସେଥିର୍ଲାଗି ଆମେ ରେଡ଼ି ହେଇକିନା ଇଟା ପଲେଇ ଆଇଲୁ କୁଚିଣ୍ଡା। ଏନେ କାକି ଆଉ ଗୁଡଲିର କିଛି କାମ୍ ଥିଲା ବ୍ଲକ୍ ନେ, ତ ତାକୁ ଛାଡ଼ିଦେଲୁ। ଆମର୍ ବି ଟିକେ କାମ୍ ଥିଲା, ତ ହେଇ ନି ପାରଲା। ଏଟା ଗୁଡଲିର ରାସନ କାର୍ଡ଼ରେ ତାକର୍ ନାଁ ଏଣ୍ଟ୍ରି ନି ହେଇଥି, ତାକର୍ ଏଣ୍ଟ୍ରି କରାବାର ଥିଲା, ତ ସେ ଆସିଥିଲେ। ଏଟା ଇଆଡ଼େ ଅଛି ଦେଖୁନ୍, ମିଶନ ଶକ୍ତିର ଯେନ୍ କ୍ୟାଫେ ମାନେ, ତ ଏଇଟା ଏଇ ବ୍ଲକ୍ରେ ହିଁ ଅଛି, ଏଇଟା ଆମର୍ ବ୍ଲକ୍ ଆଏ ଦେଖୁନ୍। ତ ଏଇଟା କାମ୍ ସାରିକିନା ପଲେଇ ଆଇଲୁ ଗମ୍ହାପାଲି ମୋର୍ ବେଟି ଘର୍। ତ ନିନି ତାର୍ ମାମା ଘର୍ ଆସିଛେ, ତ ତାନେ ଟିକେ ଭେଟ୍ ହେଇଗଲୁ। ଦେଖୁନ୍ କେନ୍ତା ଗୁଦୁଲୁ ମୁଦୁଲୁ ଏଥର ଦିଶଲାନ। ତାନେ ଟିକେ ମିଟ୍ ହେଇକିନା ଏଇଟା ବାହାରି ଗଲୁ। ଫିର୍ ପଲେଇ ଆଇଲୁ ଏଇଟା ଭାତରଡ଼ା ଶ୍ରୀ ଅରବିନ୍ଦ ସ୍କୁଲ, ଯେନକୁ ମୁଇଁ ପଢ଼ୁଥିଲି, ଆମର ଇନଭାଇଟ୍ ଥିଲା। କେତେ ଲୋକ୍ ଆସିଛନ୍ ଦେଖୁନ୍। ଏଇଟା ସେ ମାତୃ ମନ୍ଦିର ଯେନ୍ଟାକି ପ୍ରତିଷ୍ଠା ହଉଛେ। ଦେଖିପାରୁଥିବେ କେନ୍ତା ବଢ଼ିଆ ସେ ସଜା ହେଇଛେ ମାତୃ ମନ୍ଦିର। ପାଖ୍କେ ଗଲେ ନା ମନଟା ବହୁତ ଶାନ୍ତି ଲାଗ୍ସି ଆଉ ଆସିକରି ମତେ ଏତ୍କି ଖୁସ୍ ଲାଗୁଛେ ଯେ ନାଇଁ କହନ। ଶ୍ରୀମା ଶ୍ରୀ ଅରବିନ୍ଦଙ୍କର ପାଖ୍କେ ଯଦି ଆସ୍ବେ ନା, ଯିବାର୍ ଲାଗି ବିଲକୁଲ ବି ମନ୍ ନାଇଁ ଲାଗେ। ତ ଦେଖୁନ୍ କେନ୍ତା ବଢ଼ିଆ ବଢ଼ିଆ ଫୁଲ୍ ମାନେ ଜଗା ହେଇଛେ। ତ ଦେଖିପାରୁଥିବେ ଇଟା ଇ ଜାଗାନେ ଶ୍ରୀମା ଶ୍ରୀ ଅରବିନ୍ଦଙ୍କର ସ୍ଥାପନା କରାହେଇଛେ। ତ କେତେ ଫୁଲ୍ରେ ସଜା ହେଇଛେ, ଦେଖିପାରୁଥିବେ କେନ୍ତା ବଢ଼ିଆ ସଜେଇ ଦେଇଛନ୍ ଫୁଲ୍ରେ ହିଁ। ତ ଏଇନେ ଦର୍ଶନ କରି ସାରଲୁ, ଆଉ ଏଇଟା ସାଙ୍ଗମାନଙ୍କର ସାଙ୍ଗେ ଟିକେ ମିଟ୍ କରିକିନା ଆମେ ବାହାରି ଯିମୁ ଏଇଟା ଘର୍। ତ ନିନି ଆଉ ତାର୍ ବାପା ଏଇଟା ଆଗେ ଆଗେ ଯାଉଛନ୍, ଦେଖିପାରୁଥିବେ। କେତେ ସାରା ବାଇକ୍, ଗାଡ଼ି ମଟର, ଲୋକ୍ ମାନେ ବି କେତେ ଆସୁଛନ୍, ଦେଖିପାରୁଥିବେ। ଯେତ୍କି ଅଛନ୍ ନା, ସେତ୍କି ଯାଇ ସାରଲେନ। ତ ଦେଖୁନ୍, କେତେ ସାରା ଗାଡ଼ି କେତେ ଦୂର୍ ଯାଏ ଲମିଛେ। ଇଆଡ଼େ ତ କେତେ ସାରା ବୋଲେରୋ ଆଉ କାର୍ ମାନେ ଠିଆ ହେଇଛେ, ଦେଖିପାରୁଥିବେ। ବହୁତ ଦୂର ଦୂର ଆଇଛନ୍ ଅପା ଭାଇ ମାନେ। ବହୁତ ଦୂର ନୁ ଆସିଛନ୍ ଏଇଟା ଦେଖବାର୍ ଲାଗି ଆମର ମାତୃ ମନ୍ଦିର। ତ ଏଇଟା ବାଟେ ପାଇଗଲୁ ଲଟିବୁରୋ। ଆମର ଏଇଟା ତ ଲଟିବୁରୋ କହେସୁଁ, ତମେ ମାନେ କାଣା କହେସ ଯେ କମେଣ୍ଟରେ କହେବ। ଏଇଟାକେ ଦେଖିଲେ ଆଉ ନି ତୁଲିକିରି ଆଉ ମନଟା ମାନୁଛେ? ପହିଲେ ତ ତୁଲିକିରି ଗୁଟେ ଖାଇଲି, ତାରପରେ ଆଉ ଯୁଡ଼େ ତୁଲଲି, ପକେଟରେ ଭରଲି। ଏଟାକେ ଦେଖିକିରି ଆଉ ଛାଡ଼ିକିରି ଯାଇ ହଉଛେ? ମୁହଁ ତ ଲାଲ୍ ଥିପି ଯାଉଛେ। କଣ୍ଟା ପଛେ ବେଧି ହେଲେ ଚଲବା ଆଉ ତୁଲିକିରି ଖାଇମି ବାଗିର୍ ଲାଗୁଛେ। କାଁ କରବ, ଜିନିଷଟା ହିଁ ହେନ୍ତା ଏ। ତ ଦେଖିପାରୁଥିବେ ନିନି ବି କେନ୍ତା ଦେଖୁଛେ ଯେ ଖାଇବାର୍ ଲାଗି। ସେ ବି ଜାନି ପାରୁଥିବା ନା, ଏଇଟା ଗୁଟେ ଜିନିଷ୍ ଏ ଯେ ଖାଏସନ୍ କହିକିରି। ଇ ଦେଖ, ଇ ଦେଖ, ଆ ଦେଖ, ଆ ଦେଖ, ଆ ଦେଖ, ଆ ଦେଖ। ଏଟା କାଣା ତୁଲୁଛ ହୋ? ମୁଇଁ ତ ଆଏ ପଚା ଦେଇଥିଲେ ଯେ ଖାଉଛେ ଏଇଟା, ଆର୍ ମୋର୍ ବୋହୁ ଗୁଟେ ବୁରୋ ତୁଲୁଛନ୍, ତୁଲି ନିଆ ତାର। ଏତେ ସାରା ବୁରୋ ତୁଲଲି ନ ହେଲେ ଫିର୍ ମୋର୍ ମନଟା ଆଉ ନି ମାନୁଛେ ଯେ। ଦେଖୁଛ କେନ୍ତା ଢୁଣେଇ ହଉଛେ ଯେ ଏଇଟା। ହଁ, ମୋ ନନୀ ଦେଖୁଛି ଏଇଟା। ଦେଖ ତ। ପକେଟରେ ଯାହା ପାରଲି ଭରଲି। ଆଉ ଫେର୍ ପଲେଇ ଆଇଲୁ କୁଚିଣ୍ଡା, ଏନ ଗୁପଚୁପ୍ ଟିକେ ଖାଇଦେଲୁ, ତାରପରେ ବାହାରି ଯିମୁ ଘର୍।